ଆଜି ଗୁଟେ ମୁଇଁ ଏନ୍ତା ଜିନିଷର ଏକ୍ସପିରିଏନ୍ସ କଲି, ଯେନ୍ଟା କି ମୋର୍ ଲାଗି ନୂଆ ସାଙ୍ଗେ ସାଙ୍ଗେ ୟୁନିକ୍ ବି ଥିଲା। ଇଟା ତ ଆପଣ ମାନେ ଭଲସେ ଜାନିଥିବେ କି ଇ ମନ୍ଥ 16 ତାରିଖରୁ ସେନ୍ସସ୍ ହେବାକେ ଯାଉଛେ। ଆରୁ ଇଥରଟା ଦୁଇଟା ଫେଜରେ ହେବା। ପହେଲା ଫେଜରେ ହାଉସ ଲିଷ୍ଟିଂ ଆରୁ ସେକେଣ୍ଡ ଫେଜରେ ସେନ୍ସସ୍। ଆରୁ ଆମକେ ଦୀର୍ଘ 3 ଦିନ ଧରିକି ସାର୍ ମାନେ ପର୍ସନାଲି ଯାଇ ଯାଇକି ପୁରା ଭଲସେ ବୁଝେଇଥିଲେ। ଯେନ୍ତା ଆମେ ଖାନା ପିନା ସାରଲୁ, ଆମକେ ରିଏଲ ଲାଇଫ ସିଚୁଏସନରେ ଡିଲ୍ କରବାର ଲାଗି ଗୁଟେ ଆକ୍ଟ କର କହେଲେ, ଯେନ କି ଜଣେ ଜନଗଣନାକାରୀ ହେବା ଆଉ ଜଣେ ଗାଁ ଲୋକ ହେବା। ପୋଲାଇଟଲି କେନ୍ତିକି ଲୋକମାନଙ୍କ ସାଙ୍ଗେ କଥା ହେଇକି ତାଙ୍କୁ ଡାଟା ଆନବେ, ସେ ବାବଦରେ ଆମକେ ଭଲସେ ବୁଝାଲେ। ଦେନ୍ ଚାଲୁ ଆମେ ଇ ଟ୍ରେନିଂର ସବୁଠୁ ମୋଷ୍ଟ ଚ୍ୟାଲେଞ୍ଜେସ୍ କାମ କରି, ଯେନ କି ଆମକେ ଗୁଟେ ରିଏଲ ଗାଁକେ ଯାଇକି ସେନୁ ଲୋକମାନଙ୍କ ଘରକେ ଯାଇକି ହାଉସ ଲିଷ୍ଟିଂ କରବାର ଥିଲା। ଆମର ଗ୍ରୁପ ଯେନ୍ତା ପହେଲା ଘରକେ ପହଞ୍ଚି ପଡଲୁ, ଯେନ୍ଟା ଡର ଲାଗୁ ନା ଲାଗୁ, ଇ ଜିନିଷଟା ବହୁତ ଡର ଲାଗସି। ତାରପରେ ଆମେ ସବୁ ସାର୍ ମାନେ ଘର ଘର ବୁଲିକି ହାଉସ ଲିଷ୍ଟିଂ କଲୁ। ଆଉ ଇ ଗାଁର ଲୋକମାନେ ବହୁତ କୋଅପରେଟିଭ ଥିଲେ, କିଛି ବି ଅସୁବିଧା ନାହିଁ ଆମକେ। ଆଉ ଇଟା ତ ସତ୍ ଆଏ ଯେ ତମେ ଟ୍ରେନିଂ ଯେତ୍କି ବି କର, ଯେତେବେଲେ ତ ପ୍ରାକ୍ଟିକାଲ ନାଇଁ କରି, ସେତେବେଲେ ତ କେବେ ବି କନଫିଡେଣ୍ଟ ଆଉ ପରଫେକ୍ଟ ନାଇଁ ବନି ପାର। ଆପଣମାନଙ୍କର ମନ ଭିତରେ ଗୁଟେ ବହୁତ ବଡ କ୍ୱେଶ୍ଚନ ଆସୁଥିବା କି ଇ ସେନ୍ସସଟା ଜରୁରୀ ଆଏ କେଁ? ହଁ, ମୁଇଁ କହିମି ବେଲେ ଜରୁରୀ ଆଏ। କାଏଁ କି ଆପଣଙ୍କର ପ୍ରତି ସଠିକ ଡାଟା ଆମର ଦେଶର ଡେଭଲପମେଣ୍ଟ ଲାଗି ବହୁତ ଜରୁରୀ ଆଏ। ଆରୁ ଆପଣମାନେ ଯାହା ବି ଡାଟା ଦେବେ ସବୁ ସିକ୍ୟୋର ହେଇକି ରହିବା, ଇଟା କାହାକେ ବି ସେୟାର କରା ନାଇଁ ଯାଏ। ଇଭେନ୍ ସେନ୍ସସଟା ରାଇଟ୍ ଟୁ ଇନଫର୍ମେସନ ବି ନାଇଁ ଯିବାକେ, ତ କି ଆପଣଙ୍କର ଆପଣ ଘର ବିଷୟ ଡାଟା ମାଗେ ବି ତାକେ ଦିଆ ନାଇଁ ଯାଏ। ଜଷ୍ଟ ଇଟା ଖାଲି ଦେଶର ସ୍ଥିତି ଜାନବାର ଲାଗି, ଦେଶର ଡେଭଲପମେଣ୍ଟ ସାଙ୍ଗେ ସାଙ୍ଗେ କିଛି ଜନମଙ୍ଗଳ କାର୍ଯ୍ୟ ଲାଗି ଆମେ ନିଜର ସଠିକ ଡାଟା ଦେଇକି ଦେଶର ଉନ୍ନତ ପ୍ରଗତିରେ ସାମିଲ ହେମା।